ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ତ ମୁଇଁ ଆଜି ବାହାରଲି ଏଟା ବାମରା, ଆଉ ବାମରା ଯାଉଛେଁ ଏଟା ମୁଇଁ ଭେନାଇ ଘର୍, ଆଉ ମୋର୍ ସାଙ୍ଗେ ଯାଉଛେ ଦିଦି। ତ ବାମରା ମୁଇଁ ଯାଉଛେଁ କାମ୍ ବୋଲେ ଭାଞ୍ଜି ଘରକୁ ଆନି, ଆଉ ସେ ମାନେ ତାପରେ ରହେବେ ଏଇନେ 2-4 ଦିନ ଆଡ଼କେ, ଆଉ କାଏଲ୍ ଏନ୍ତା ସୋମବାର ମନ୍ଦିର ଯିବେ। ତ ଚାଲ ବାମରା ଯିମା ତାକର୍ ଘର୍। ତ let's go. ତ ଆମେ ପହଞ୍ଚିଗଲୁ ଲଇକେରା, ଆଉ ଇନୁ ଆଉ ଅଛି 10, ଇନୁ 15-20 କିଲୋମିଟର କେତେ ହେବା। ଆଉ ଇନେ ସେନେ ଘରେ ତ ନନି ଛୁଆଟା ଅଛେ, ତାର୍ ଲାଗି ଆମେ କୁରକୁରି ଆଉ ଚକୋଲେଟ୍ ଆନିଦେବା କହିଲା, ତ ତାର୍ ଲାଗି ଚକୋଲେଟ୍ ଆଉ କୁରକୁରି ଆନିଛେ। ଓ ଆଜିକାର ମୌସମଟା ଭଲ୍ ଅଛେ। ଦେଖ ମୌସମଟା ବେଶୀ ଖରା ଦେବା ନାଇଁ, ବାଦଲ ବାଦଲ କରିଛି। କାଣା କାଣା ଘିନୁଛୁ? ମୋର୍ ଲାଗି ବି ଚକୋଲେଟ୍ ଆନ୍। ହେଟା କଲେ କୁରକୁରି ଆଉ ଚକୋଲେଟ୍, ଆଉ ସାନ ଭାଞ୍ଜିକର୍ ଲାଗି ଖାତା ଡଟ୍। ସାନ ଭାଞ୍ଜିକର୍ ଲାଗି ନି? ଆଉ ସାନ ଭାଞ୍ଜିକର୍ ଲାଗି ଖାତା ଡଟ୍। ଏଟା ଖାତା ଘିନିଛି। ଏନ୍ତା ଚକୋଲେଟ୍ ଖାଇବାର୍ ତ ମହାପଡ଼େ। ଶୁଣାବାଟା। ତ ଚାଲ ଯିମା। ଏଟା କୁଆରମାଲ ତକ୍ ପହଞ୍ଚି ଗଲୁ। ଆଉ ଆମେ କାଁଜେ ବାମରା ତ ପୁରା ପରଫେକ୍ଟ ଜାଗା ଯିବାର୍ ନିନ, ବାମରା ପହଞ୍ଚି ଅଛେ ଗାଁଟା। ତ ଆମେ କି ସର୍ଟକଟ୍ ବାଟେ ଯାଉଛେ, କୁଆରମାଲ ହେଇକି, ବୁଟାପାଲ ହେଇକି ବାଟେ ଯିମୁ। କୁଆରମାଲଟା ପହଞ୍ଚି ଗଲୁ। ବାଲ୍ କେନ୍ତା ଉଡୁଛେ ଦେଖ ୟାର। ଏଇ। ବାଟ୍ ଜଗିଛ କାଁ ରେ ପୁଲେ? ମତେ ତ ସବୁଥିରୁ ଭଲ୍ ବୋଇଲେ ଏନ୍ତା ରାସ୍ତା ମାନକେ ଭଲ୍ ଲାଗ୍ସି। କାଁଜେ ବୋଇଲେ ଇଆଡ଼େ ନୋ ପଲ୍ୟୁସନ୍, ନୋ ଡଷ୍ଟ, ଆଉ ନେଚର୍ ହାୱା ଗୁରା, ନେଚର୍ ପବନ ଗୁରା ଦେସି, ତ ଭଲ୍ ଲାଗ୍ସି। ତତେ ଭଲ୍ ଲାଗ୍ସି ନି? ଏନ୍ତା ରାସ୍ତା ଭଲ୍ ଲାଗ୍ସି, କାଁଜେ ବୋଇଲେ ବେଶୀ ଡଷ୍ଟ ନାଇଁ, ବେଶୀ ପଲ୍ୟୁସନ୍ ନାଇଁ। ଆବାଜ ଆସୁଛି ନି କେଜାଣି? ଏନ୍ତା ରାସ୍ତାରେ ପୁରା ଏନ୍ତା ରାସ୍ତାରେ ଭଲ୍ ଲାଗ୍ସି, ଆଉ ଏନ୍ତା ରାସ୍ତା, ଏନ୍ତା ଜାଗା ଦେଇ ଯିବାର୍କେ ଭଲ୍ ଲାଗ୍ସି। ସବୁଆଡ଼େ ଯେନ୍ ଦେଖବ ଖାଲି ସବୁଜ ସବୁଜ ଦିଶୁଥିବା, ଶାଗୁଆ ଶାଗୁଆ। ସାର୍, ତତେ ରାସ୍ତା ଦେଖିଛନ୍ତି କି? ହେଁ? ରାସ୍ତା ଦେଖିଛନ୍ତି କି? ତ ମୁଇଁ ବି ଦେଖିନି, ଆମେ ପହଞ୍ଚି ଗଲା ଏଇନେ, କେନ୍ତା କରବା? ମାକଡ଼ ବୋହି ନେବା ଜାନବୁ ଦେଖନେ। ଏ ବାଟ ଦେଖିନି, ମୁଇଁ ନ ଦେଖିଛେ। ଏଇ ଦେଖିଛେ ଆକ୍ଚୁଆଲି। ତମେ କେତେବେଳେ ପହଞ୍ଚିବୁ ଯେ କି ଜାନେ, ଆମେ ଖାଲି ଭିଡ଼ିଓ ବନାତେ ଯାଉଛୁ। ए यमुना, हाय यमुना, हमको गणेशुआ पार करा, बोलो ना। ए यमुना, ए यमुना, हाय यमुना, हमको गणेशुआ पार करा, बोलो ना। ए यमुना। ଏଟା ବାଟ ଏଇନା ବୋଲା ବୁଲି ଯିବା ଆଜି ଚାଲିଛି। ତ ଆମକେ ଏଖେନ୍ ଇ ବାଟେ ଯାଇ ଲାଗ୍ବା ତଲେ ତଲେ ଖେତେ ଖେତେ। ତ ଏଟା ଘରକେ ପହଞ୍ଚି ଗଲୁ ନ, ପଦ୍ଦି ଘରଟା। ଏଟା ଗୋଟେ ଘରଟେ ବନଉଛନ୍ ଆକ୍ଚୁଆଲି। ପଦ୍ଦିଟା ଘର ବନଉଛନ୍। ଏ ତାକର୍ ନୁହେଁ, ଏ ତାକର୍ ଭାଇ ଘର। ତ ଚାଲ ଘର ଦି। 12 ବଜେ ଏଖେନ୍ ବାହାରିଛି। 3 ବଜେ ହେଇଛି। ଏଟା ଘରକେ ପହଞ୍ଚିଲୁ ଏଖେନ୍, ଏଟା ବଇଛୁ, ପାଏନ୍ ପୁନା ପିଇଲୁ। ସାମାନ ପତର ଉସରା ଉସରି ଚାଲିଛେ। ଇତାର ଲାଗି କୁରକୁରେ ଆନିଛନ୍, ଇତାର ଲାଗି। କୁରକୁରେ ଖାଇବୁ କି ଚକୋଲେଟ୍ ଖାଇବୁ? କାଣା ଖାଇବୁ କହ? ତୁଇ ଯାଣା ଖାଇବୁ, ତାଣା ଦେବି। ଧର୍। କୁରକୁରେ ନେ ଧର୍। ମାମା। କୁରକୁରେ। କୁରକୁରେ ନେଲେ ସବୁ ଖାଇଦେବି ମୁଇଁ। କୁରକୁରେ ନେବାନି ତ କେମିତି ଦେବି ଆମେ। ଗୋଟେ ପୁରା ବାହାରି। ଦିଦି ଦେଖିଦେବି କ୍ୟାମେରା। ଡରୁ। ପାନି ଏତ୍କି ପଡୁଛେ ରେ। ତ ଚାଲ ଗାଧେଇ କରି ଆଏମା, ଚଲ। ମୁଇଁ ସକାଲୁ ଗାଧେଇନି, ତାପରେ ଦିଦି ଗାଧେଇଥିଲା, ତ ମୁଇଁ ଗାଧେଇନି। ତ ଚାଲ ଗାଧେଇ କରି ଆଏମା, ଆଉ ତାପରେ ରେଷ୍ଟ କର୍ମା। ଆଉ ହେନ୍ତା କି 3:30 ବଜେ ଭାଞ୍ଜି ଘରକୁ ନେଇକରି ଘର୍ ଯିବା। ତ ଚାଲ ଗାଧେଇ ଯିମା ବନ୍ଧକେ। ଏଟା ମୁଇଁ ପହଞ୍ଚି ଗଲି ବନ୍ଧ ଘାଟ। ଆଉ ବନ୍ଧରେ କେହି ନି ନ ଲୋକ୍, ମୁଇଁ ଏକଲା ନ ଗାଧୁଛେଁ। ଗାଧୁଛେଁ ନୁହେଁ, ଗାଧମି। ତ ଏଟା ପଦ୍ଦିଟା ହଉଛେ ବନ୍ଧ। ଘାଟରେ କେହି ନି ନ, ମୁଇଁ ଏକଲା ନ ଅଛେଁ ଏନେ। ଆଉ ଏଖେନ୍ ଗାଧମି, ଆଉ କିନୁ ଗାଧା କରି ଗଲେ ଡାଇରେକ୍ଟ ଶୁଇମି, ଟିକେ ରେଷ୍ଟ କରମି। ଆଉ 3 ବଜେ ଏନ୍ତା ବାହାରମା କହିଛେଁ ମୁଇଁ। ଆଉ ଦେଖ, ବନ୍ଧେ କେହି ନି ନ। ଏଟା ତ ଘାଟରେ କେହି ନି ନ। ଆଉ ହେଦି ଫେର୍ ସେ ଆଉ ଗୁଟେ ଘାଟ ଅଛେ, ସେଇଟା ଦିଶୁଛେ କି ନାଇଁ? ହେ ଘାଟରେ ବି କେନ୍ ଅଛେ ଗା? ହେ ଘାଟରେ ବି କେହି ନି ନ। ତ ବନ୍ଧ ଘାଟରେ ମୁଇଁ ଏକଲା ଗାଧମି। ପାଏନ୍‌କେ ଦେଖିଲା ତ ଡର ଲାଗୁଛେ। କେତେ ପାଏନ୍ ଅଛେ କେ ଜାନେ। ତ ଡାଇରେକ୍ଟ ଚାଲ ଗାଧମା। ତ ଫାଇନାଲି ମୋର୍ ଗାଧା ଗୁଡ଼ା ସରଲା ଏଟା ଫେର୍। ଆଉ ଏଣ୍ଡେ ବର୍ଷା ବର୍ଷା ଲାଗୁଛେ। ତ ଚାଲ ଡାଇରେକ୍ଟ ଘର୍। ଖାଲି ଫ୍ରେଶ୍ ଲାଗଲା। ତ ମତେ ଫେର୍ ଯାଇଥିଲା ବାମରା ଷ୍ଟେସନ୍। କାଁଜେ ବେଲେ, ସାନ ଭାଞ୍ଜି ଆଉ ଭେନେଇ ଯାଇଛନ୍ ଝାରସୁଗୁଡ଼ା ମେଡିକାଲ। ତ ସେନେ ତାକର୍ ମେଡିକାଲ ଯେନେ ଥିଲା ସବୁ ସାରଲେ ଆଉ ଏଖେନ୍ ସେନୁ ଟ୍ରେନ୍ ବସବେ। ତ ସେନୁ ଟ୍ରେନ୍ ଅଛେ, ଟ୍ରେନ୍ କେତେ ଥିଲା? 1:30 ବଜେ। 1:33ରେ ଦେଖଉଛେ। ତ ହେନୁ ବାମରାକେ ପହଞ୍ଚବା 2:10ରେ। ତ ମୁଇଁ 2:10ରେ ବାହାରିକି ଯିମି। ତ ଚାଲ ଯିମା ବାମରା ଷ୍ଟେସନ୍। ଷ୍ଟେସନ୍ ପହଞ୍ଚି ଯାଇଛେଁ, ବାକି ପଛଆଡ଼ୁ ମୁଇଁ ଆଇଲି, ଆଗରେ ତ ଆସି ନି ପାରଲି। ତାପରେ ଡାକିଛନ୍, ବସିଛନ୍, ମୁଇଁ ପଛଆଡ଼ୁ ଆଇଲି। ତ ଚାଲ, ତାକୁ ନାଇଁ କରି ଯିମା। ମୁଇଁ ଉପରୁ ଦେଖିଲି ବେଲେ ହେନ ଅଛନ୍ ଲେଖା ଦିଶୁଥିଲା, ବାକି ଇଟା ପାଖ୍କେ ଗଲି ବେଲେ ଦେଖିଲି କି ନାଇଁ ସେଇଟା। ଆଉ ତାପରେ କଲ୍ କଲି, ପଚରାଲି ବେଲେ ସେମାନେ କହିଲେ କି ମୀନା ବଜାର ଅଛେ, ଇହାଦି ପଲେଇଲୁନ ବେଲେ, ତ ମତେ ଫେର୍ ଯାଇଲା ବାହାରେ। ତ ଚାଲ ଯିମା। ତ ତାହାକେ ମୁଇଁ ନେଇକରି ପଲେଇ ଆଇଲି ଘରକେ। ଆଉ ବାଟେ କିରାନା ଦୁକାନରେ ଗୁଟେ ଥିଲା, ତ ସେନେ ସାମାନ ପତର ଘିନି ଘିନା ଦେଲିନ। ସେଟା ଭାଞ୍ଜି କରି ନେଇକରି ଅଛନ୍ ତାପରେ ସାଇକେଲରେ। ତାପରେ ଘରକେ ପଲେଇ ଆଇଲୁନ। ଆଉ ବେଶୀ ତ କିଛି କହେବାର୍ ନାଇନ। ତ ଚାଲ, ଇନୁ 3 ବଜକେ ଘର୍ ବାହାରମା। ଆଉ ବାଟେ କିଛି ଦେଖମା, ତାପରେ ଭିଡିଓକେ ଏଣ୍ଡ କରମା। ତ ଫାଇନାଲି ଏଖେନ୍ ଘରକେ ପହଞ୍ଚି ଗଲୁ ଇଟା। ଆଉ ଏଖେନ୍ ଘରେ ବସିଛୁଁ ଇଟା। ପାଲ୍ଟି ପୁଲ୍ଟା ହେମି, ଆଉ ଯଦି ଏଖେନ୍ ଏ ଭିଡିଓକେ ଇନେ ଏଣ୍ଡ କରମି। ତ ଭିଡିଓଟା ଯଦି ଭଲ୍ ଲାଗ୍ଲା କାଣା କରେ? ବୁଆ ତ ନି କହ। ଯଦି ଭିଡିଓଟା ଭଲ୍ ଲାଗ୍ଲା ତ ଲାଇକ୍ କରବ। ତୁମେ କହ। ଛୁଆଟା ଏଣ୍ଡିଛି ବେଲେ ଦାଦା ଲଗାଇବୁ, ପିନ୍ଧିବୁ କହେଲା, ଆଣିଦିଛି। ତ ଆମର୍ ଘର୍ ସଭେ ୟୁଟ୍ୟୁବର ହେଇଛନ୍। ସେଠି ପାଉଡର ଗୁଟେ ଅଛି। ଏଠି କଣ ଅଛି? କାଣା ରେ ଏଟା? ପହଞ୍ଚ ଗୁଟେ ପାଉଡର ଅଛି। ପଣ୍ଡସ ହେ, ପଣ୍ଡସ। ଗୋଡ଼ ହାତରେ ଲଗାଯାଇସି, ସେଟା କୁହାଯାଇସି। ନଖ ପାଲିଶ ଗୁଟେ ଅଛି। ନଖ ପାଲିଶ କୁହାଯାଇସି। ଓ ମା। ଲଗାଇବୁ। ତ ଯଦି ଭିଡିଓଟା ଭଲ୍ ଲାଗ୍ଲା ତ ଭିଡିଓକେ ଲାଇକ୍, କମେଣ୍ଟ, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବ। ତ ଭିଡିଓକେ ଏଣ୍ଡ କରମା। ଯିବୁ ବୋଲେ।